ହ୍ୟାଲୋ, ଜୁହାର, ମୁଇଁ ତୃପ୍ତି ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ଇ ୟୁଟ୍ୟୁବ୍ ଚ୍ୟାନେଲ୍ ତୃପ୍ତି ଜୋନ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ତ ଇନୁ ଭଲ୍ ଅଛୁଁ। ଆଉ ଇଟା ହେଇଗଲାନ ସକାଲ ଟାଇମ୍ 9:30। ମୁଇଁ ଗାଧେଇ ପୁଡ଼ି କରି ଆଇଲିନ, ନାସ୍ତା ପତର୍ ବି ବନେଇ ସାଇଲିନ। ଆଉ ଆଜକା ନାସ୍ତାରେ ବନେଇଥିଲି ଉପମା, ସୁଜି ଉପମା। ଆଉ ନୁନିର୍ ବାପା ଧରିକରି ଡ୍ୟୁଟି ଯିମି ବଏଲେ ବେଲେ ହେଥିର୍ ଲାଗି ବନାଲି, ଆଉ ସଭେ ବି ଖାଇଦେମୁ। ଆଉ ଏଛେନ୍ ଟାଇମ୍‌ରେ ମା ବି ଘରେ ନାଇଁନ, ବିହାଘର୍ ଯାଇଛନ୍। 2-4 ଦିନ୍ ରହେବେ ବାଗିର୍ ଲାଗୁଛେ। ମୁଇଁ ନାସ୍ତା ପତର୍ ଟିକେ କରିଦେସି, ଆଉ ତାପରେ କଥାବାର୍ତ୍ତା ଫେର୍ ଲାଗୁଛେ। ତ ଦେଖୁନ୍, ମୁଇଁ ନାସ୍ତା କରି କରି ଆନଲିନ ସୁଜି ଉପମା। ଆଉ ଇଟାକେ ଖାଇଦେସି, ଫେର୍ ରନ୍ଧା ବଢ଼ା କର୍ମା। କାଏଁ ତୁନ୍ ରାନ୍ଧମା ଯେ ଫେର୍ କିଆନେ, ମା ନାଇଁ ଥିଲେ ହେଟା ଭାବବାଟା ବହୁତ୍ ଅସୁବିଧା ହେସି ଯେ ମୁଇଁ କାଏଁ ତୁନ୍ ରାନ୍ଧମି। ଆଉ ଆପଣମାନଙ୍କର୍ ସାଙ୍ଗେ ବି ଏନ୍ତା ହିଁ ହଉଥିବା, ଆଉ ଯଦି ବି ହଉଥିବା ମତେ କମେଣ୍ଟ କରି କରି ବତାବେ। ହଉ, ଠିକ୍ ଅଛେ, ମୁଇଁ ନାସ୍ତା ପତର୍ କରି ସାରସି, ଫେର୍ କଥା ହଉଛେ। ତ ମୁଇଁ ଏଛେନ୍ ନାସ୍ତା ପତର୍ କରି ସାରଲିନ, ଆଉ ଟାଇମ୍ ହେଲାନ 10:30। ଆଉ ଆଜ୍ କାଏଁ ତୁନ୍ ରାନ୍ଧମି ଯେ କିଏ ଜାନେ, ହେଟା ଗୁଟେ ଘରେ କହେବାର୍ ଲୋକ୍ ନାଇଁ ଥିଲେ ନାଇଁ, ମାନେ ମା ନାଇଁ ଥିଲେ, କାଏଁ ତୁନ୍ ରାନ୍ଧମି, କାଏଁ ତୁନ୍ ରାନ୍ଧମି ବୋଲି ମୋର୍ ମୁଡ଼୍ କାମ୍ ନାଇଁ କରି। ଆଉ ଆପଣମାନଙ୍କର୍ ସାଙ୍ଗେ ବି ଏନ୍ତା ହିଁ ହଉଥିବା, ଆଉ ଯଦି ବି ହଉଥିବା ବେଲେ ମତେ ପ୍ଲିଜ୍ କମେଣ୍ଟ କରି କରି ବତାବେ। ମତେ ଲାଗୁଛେ ତ ସମକରର୍ ଘରେ ଏନ୍ତା ହିଁ ହେସି, କାଏଁ ତୁନ୍ ରାନ୍ଧମୁ, କାଏଁ ତୁନ୍ ରାନ୍ଧମୁ ବୋଲି। ତ ଠିକ୍ ଅଛେ, ମୁଇଁ ଟିକେ ଛାଡ଼ି କରି ଫେର୍ କଥା ଲାଗୁଛେଁ। ତ ଆଜ୍ ମୁଇଁ ଭାବୁଛେଁ ଯେ ତରକାରୀ ଟିକେ ରାନ୍ଧମି ଆଉ ବାଇଗନ୍ ଭର୍ତ୍ତା କରିଦେମି। ଆଉ ଇନୁ ନୁନିର୍ ବାପା ଆଉ ବାପା ବି ବିହାଘର୍ ଯିବେ। ଇ ଗାଁରେ ବି ଦୁଇଟା ତିନିଟା ବିହାଘର୍ ଚାଲିଛେ ବୋଲେ ସେମାନେ ଘରେ ଭାତ୍ ନାଇଁ ଖାନ୍, କହିଦେଇଛନ୍, ନାଇଁ ରାନ୍ଧବ ଆମର୍ ଲାଗି ବୋଲି। ବେଲେ ଆଜକା ଆମେ ଖାଲି ତିନି, ମୁଇଁ, ବଡ଼ାମା ଆଉ ନୁନି। ବେଲେ ତରକାରୀ ଟିକେ ରାନ୍ଧି ଦେଇଥିଲେ ସେଟା ରାତି ବି ଚଲିଯିବା। ଆଉ ରାତି ଖାଲି ଦାଏଲ୍ ଟିକେ ରାନ୍ଧିଦେଲେ ଆଉ କାଣା ଟିକେ ଭାଜି ଭୁଜା ଦେଲେ ବି ହେଇଯିବା। ବେଲେ ତରକାରୀର ରେସିପି ମୁଇଁ ସେୟାର କରମି ବୋଲି ଭାବୁଛେଁ, ଆମେ କେନ୍ତା ରାନ୍ଧସୁଁ ଯେ। ତ ଦେଖିବେ ମୁଇଁ କେନ୍ତା କରି ତରକାରୀ ରାନ୍ଧସି ଯେ। ତ ଏଟା ମୁଇଁ ଭାତ୍ ରାନ୍ଧି ସାରିଲିନ, ଆଉ ତାପରେ ରାନ୍ଧୁଛେଁ ଶାଗ୍। ଆଦେ ଶାଗ୍ ହେଇଗଲାନ। ବାପା ଫେର୍ ପଛେ ଶାଗ୍ ଆନଲେ ବେଲେ ଶାଗ୍ ଟିକେ ରାନ୍ଧି ଦେସି ବଏଲେ। ନୁନି ଶାଗ୍ ବହୁତ୍ ଖାଏସି, ଯେତେ ହେଲେ ବି ତାହାକେ ନାଇଁ ହୁଏ। ଆଉ ତାପରେ ରାନ୍ଧମା ତରକାରୀ ଆଉ ବାଇଗନ୍ ଭର୍ତ୍ତା। ଆଉ ତରକାରୀର ରେସିପି ମୁଇଁ ସେୟାର କରମି। ମୁଇଁ ରାନ୍ଧି ରୁନ୍ଧା ଦେସି, ତାପରେ କଥା ହଉଛେଁ। ଲେଟ୍ ହେଲାନ ଆଜକା ବହୁତ୍। ହଉ, ରଖୁଛେଁ, ଫେର୍ କଥା ହେମା। ବନ୍ଧାକୋବି ତରକାରୀ ବନାବାର୍ ଲାଗି ମୁଇଁ ନେଇଛେଁ ବନ୍ଧାକୋବି ଯେନ୍ଟାକି ବାରିରଟା, ଆଲୁ, ବିମ୍, ବାଇଗନ୍, ଦେଖୁନ୍ କାଟି ଦେଇଛେଁ ଛୋଟ୍ ଛୋଟ୍ ଫାଲ୍ କରି। ଆଉ ଦେଖୁନ୍, ସିମଲା ମିର୍ଚା ବି କାଟିଛେଁ। ଆଉ ମଟର୍ ଚନା ବି ଇଜଲେଇ କରି ରଖିଛେଁ। ଇଆଡ଼େ କଢ଼େଇ ବସା ହେଇଛେ। କଢ଼େଇଟା ଗରମ୍ ହେଇ ଆସ୍ଲାନ, ସେଥି ଦେଇଦେମା ସବୁକେ ତୁନ୍ ଶାଗ୍ କାଟ୍ଲାଟା। ସବୁକେ ଦେଇଦେଲା ଉତାରୁ ସେଥି ଦେଇଦେମା ନୁନ୍ ଲାଗ୍ବାର୍ ବାଗିର୍। ଲାଗ୍ବାର୍ ବାଗିର୍ ଦେଇଦେମା। ଆଉ ଏଥି ପାଏନ୍ ବିଲକୁଲ୍ ନାଇଁ ଦେବେ, ଭଲ୍ ନାଇଁ ଲାଗେ। ଆଉ ଇଟା ନୁନ୍ ଦେଇଦେଲା ଉତାରୁ ହେନ୍ତେ ବି ସିଝିଯିବା ଖାପିଦେଲେ। ଖାପିଦେଲେ ବେଶୀ ଟାଇମ୍ ବି ନାଇଁ ଲାଗେ, ଜଲ୍ଦି ସିଝି ଯାଏସି। ପାଏନ୍ ନାଇଁ ଦେବେ ମୂଲେ ବି। ଦେଖୁନ୍, ଇଟା ଘାଣ୍ଟି ଦଉଛେଁ ସବୁକେ, ନୁନ୍ଟା ସବୁଆଡ଼େ ଭେଦି ଯିବା ବୋଲି ଘାଣ୍ଟି ଦଉଛେଁ। ଦେଖୁନ୍, ଇଆଡ଼େ ମୁଇଁ ମସଲାରେ ନେଇଛେଁ ଜିରା, ଧନିଆ, ମାନେ ହାଟେ ବଜାରେ ଯେନ୍ ମିଲସି ଏନ୍ତା ମସଲା, ଆଉ ଲେସୁନ୍, ଅଦା, ପିଆଜ୍ ଟିକେ ଆଉ ଧନିଆ ପତର୍। ଏଇଟା ମୁଇଁ ଶିଲେ ବାଟି ଦେଇଥିଲି, ଶିଲେ ବାଟଲାଟା ବହୁତ୍ ଭଲ୍ ଲାଗ୍ସି। ଆଦି ମୁଇଁ ବାଟି କରି ଆନ୍ଲିନ ଏଇଟା। ଇଆଡ଼େ କଢ଼େଇ ବସେଇ ଦେଇଛେଁ, କଢ଼େଇରେ ଦେଇଦେମା ତେଲ୍। ତେଲ୍ଟା ଗରମ୍ ହେଲେ ସେଥି ଦେଇଦେମା ପିଆଜ୍। ସୁର୍ଷୋ ଜିରା ଦେଲେ ବି ହେସି ଯେ ନାଇଁ ଦେଇନ, ଡାଇରେକ୍ଟ ପିଆଜ୍ ଦେଇ ଦେଇଛେଁ। ପିଆଜଟା ଟିକେ ଲାଲ୍ ହେବାର୍ ତକ୍ ଭାଜିଦେମା, ତାପରେ ସେ ଯେନ୍ ବାଟିଥିଲି ମସଲା ଦେଇଦେମା। ମସଲାକେ ବି ଟିକେ ଘାଣ୍ଟିଦେମା, ନାଇହେଲେ ଲଟ୍କି ଯିବା। ଘାଣ୍ଟିଦେମା। ତାପରେ ସେଥି ଦେଇଦେମା ହଲ୍ଦି, ଘରର୍ ହଲ୍ଦିଆ ଟିକେ ଦେଲେ ବି ଲାଗିଯାଏସି। ଆଉ ଘରର୍ ମିର୍ଚା ଟିକେ ଦେସୁଁ ଆମେ, ନୁନି ଖାଏସି ବୋଲି, ତରକାରୀ ବି ସେ ବହୁତ୍ ଖାଏସି। ନୁନିକେ ଜାନିକରି ଆମେ କମ୍ କମ୍ ଦେସୁଁ ସବୁଥି ମିର୍ଚା। ଆଉ ଇଆଡ଼େ ବାଇଗନ୍ ଭର୍ତ୍ତା କର୍ମି ଯେ ବାଇଗନ୍ ପୁଡ଼େଇଛେଁ। ଏଟାକେ ଭଲ୍ କରି ଭାଜିଦେମା, ତାପରେ ପାତାଲ୍ ଘଣ୍ଟା ଦେଇଦେମା। ଆଉ ଏଥି ଟିକେ ନୁନ୍ ଦେଇଦେମା। ତରକାରୀରେ ଅଲରେଡ଼ି ନୁନ୍ ଅଛେ ବେଲେ ଏଥି ପାତାଲ୍ ଘଣ୍ଟାରେ ଲାଗବାର୍ ବାଗି ନୁନ୍ ଦେମା। ବେଶୀ ନାଇଁ ଦେବେ, ନାହେଲେ ଭଲ୍ ନାଇଁ ଲାଗେ, ନୁନିଆ ଲାଗ୍ବା। ଆଉ ଏଟାକେ ବି ଟିକେ ସିଝବାର୍ ଲାଗି ଦେମା। ଦେଖୁନ୍, ସିଝି ଆସ୍ଲାନ। ଆଉ ଇଥି ପାତାଲ୍ ଘଣ୍ଟାଟା ବିଲେଇ ଦେଲେ ଭଲ୍ ଲାଗ୍ସି, ଗୁଟା ଗୁଟା ଥିଲେ ମୂଲେ ବନେ ଲାଗେ। ଦେଖୁନ୍, ଆଦେ ପୁରା ମିଶିଗଲାନ, ଜନା ନାଇଁ ଯିବାର୍। ଆଉ ଯେନ୍ ତାପରେ ଇ ପନିପରିବା ସବୁ ସିଝେଇଥିଲି ଇଟା ହେଟା ଦେଇଦେମା, ଘାଣ୍ଟି ଘୁଣ୍ଟା ଦେମା। ଏଛେନି କଲର୍ ଟିକେ ଜନା ନାଇଁ ପଡ଼ବାର୍, ପଛେ ଦେଖବେ ଭଲ୍ କଲର୍ ଆଇଥିଲା ତରକାରୀର, ଭଲ୍ ଲାଗୁଥିଲା ବି। ଘାଣ୍ଟି ଘୁଣ୍ଟା ଦେମା, ସବୁଆଡ଼େ ଲାଗ୍ବା ମସଲାଟା ବୋଲି। ପାଏନ୍ ଟିକେ ଦେଇଦେମା, ଶୁଖା ଶୁଖା ଲାଗ୍ଲା ବେଲେ। ଆଉ ଯାହାର୍ ଘରର୍ ଲୁକେ ଏତ୍କି ବି ଖାଇଲେ ହେସି ଯେ, ଆମେ ଟିକେ ପାନିଆ ପାନିଆ ବାଗିଟା ଖାଏସୁଁ ବି ଦିନେ ଦିନେ ବେଲେ ଟିକେ ବାଗିର୍ ପାଏନ୍ ଦେଇ ଦେଇଛେଁ। ଇଟା ଟିକେ ସିଝବାର୍କେ ଦେମା। ଦେଖୁନ୍, ଆଦେ ଫୁଟୁଛେ। ହେଇଗଲାନ ଆମର୍ ତରକାରୀଟା। ଦେଖୁନ୍, ଆଉ ରେଡ଼ି ହେଇଗଲା ଆମର୍ ତରକାରୀ। ତାର୍ ଉପରେ ଧନିଆ ପତର୍ ଦେଇଦେମା। ଦେଖ, ରେଡ଼ି ହେଇଗଲା ଆମର୍ ତରକାରୀ। ଆଉ ଇଆଡ଼େ ବାଇଗନ୍ ଭର୍ତ୍ତା ବି କରିଦେଇଥିଲି ନ ମୁଇଁ, ଦୁଇ ଆଡ଼େ ବସେଇଦେଲି, ଜଲ୍ଦି ହେଇଯିବା ବୋଲି। ବାଇଗନ୍ ଭର୍ତ୍ତା ବି ରେଡ଼ି ହେଇଗଲାନ ଆମର୍ଟା, ଦେଖୁନ୍। ବାଇଗନ୍ ଭର୍ତ୍ତାର ରେସିପି ବି ଦିନେ ଦେଖାମି, କେନ୍ତା ରାନ୍ଧସୁଁ ଯେ ଆମେ। ତ ଇଟା ହେଇଛେ ଟାଇମ୍ 1, ଆଉ ମୁଇଁ ଏଛେନ୍ ରାନ୍ଧି ବାଢ଼ି ସାରୁଛେଁ। ତ ଯାଉଛେଁ, ନୁନିକେ ଗୁଧେଇ କରି ଖୁଆଇଦେମି, ଆଉ ବଡ଼ ମା'କେ ବି ଖାଇବାର୍ ଲାଗି ଦେମି, ସେ ଟିକେ ଜଲ୍ଦି ଖାଏସନ୍। ତ ହଉ, ଠିକ୍ ଅଛେ। ମୋର୍ ଇ ଛୋଟିଆ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା ଯେ ବତାବେ, ଆଉ ଭଲ୍ ଲାଗିଥିବା ବେଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରିଦେବେ। ତ ରହୁଛେଁ, ଫିର୍ ଦେଖାମା ଗୁଟେ ଭିଡ଼ିଓରେ। ଜୁହାର।